ଇଟା ହଉଛେ ପିଙ୍କ କଲର୍ ର ମୂଲା, ଦେଖବାକେ ବହୁତ ସୁନ୍ଦର ନା, ପୁରା ସୁନ୍ଦରୀ ମୂଲାଟେ। ଦେଖିକରି ତ ଲୁଭେ ମରିଯିବେ। ବାକି କାଁ କରବ, ଆମର୍ ଦେଶୀ ମୂଲାର୍ ତଲେ ଧଲା ଦିଶଲେ ହେଲେ ସେ ବିଚରା ମୂଲା କାଁ କରବ? ତାର୍ ଟେଷ୍ଟ ବହୁତ। ଇ ଯେ ସୁନ୍ଦରୀ ଥାଇକରି ବି ଗନ୍ଧ୍ରି ଆଏ। ପୁରା ରାଗ୍ କରୁଥିଲା ଯେ ଖାଇ ନି ହେଲା ଭାତ୍ ସାଙ୍ଗେ। ବଏଲେ କାଣା କରସି ବୋଲିକରି ଭାବଲି, ସାଧା ତ ଭାତେ ଖାଇ ନି ହେବା, ତାର୍ ମୂଲା ଖାଏଲା ଭଲିଆ ଲାଗୁଛେ କି କନ୍ଦା ଖାଏଲା ଏନ୍ତା ଲାଗୁଛେ, ଜାନି ନି ହେଲା। ବଏଲେ ଭାବନି ନେଇ, ଫିକବାର୍ ଅପେକ୍ଷା କିଛି ତ କରବାକେ ପଡ଼ବା। ବଏଲେ ଇଟା ମୁଇଁ ଅଟାରେ ମିଶେଇ ଦେସି ବଏନି ଆରୁ ପରଠା ବନେଇ ଦେସି ବୋଲିକରି କହି ଭାବଲି। ବାକି ଇ ମୂଲା ପରେ ଦେହର୍ ଲାଗି ବହୁତ ବଢ଼ିଆଁ ପରେ। ଯାର୍ ବି ଡାଇବେଟିସ୍ ପେସେଣ୍ଟ ମାନେ ଅଛନ୍, ଇ ମୂଲା ଖାଏଲେ ଭଲ୍ ଏ। ହେନ୍ତା ମୁଇଁ ନି କହେବାର୍, ମୁଇଁ ଆର୍ କେତ୍କି ଆର୍ ଜାନ୍ମି କେଁ, ୟୁଟ୍ୟୁବ୍ କହୁଛେ, ୟୁଟ୍ୟୁବ୍ରୁ ଦେଖିକରି ମୁଇଁ ହେଟା ଜାନ୍ଲି ଯେ ନାଇଁ, ଦେହର୍ ଲାଗି ଭଲ୍ ଏ ବୋଲିକରି। ବଏଲେ ତ ଖାଏବାର୍ କଥା ନୁ, ଭଲ୍ ଏ ବଏଲେ ଯେନ୍ତା କରି ବି ହଉ। ଆର୍ ଯେନ୍ ମା ମାନେ ତ ଛୁଆମାନେ ନି ଖାନ୍ ତ ଏନ୍ତା ଅଟା ଉଟି ଥି ମିଶେଇ ଦେସନ୍ ବାକି କାଁ କରବା, ଆମେ ଆମର୍ ହଜବେଣ୍ଡ ମାନଙ୍କୁ ବି ଏନ୍ତା ଖୁଆବାକେ ପଡୁଛେ ନ, ନି ଖାଏଲେ ଆର୍ କାଁ କର୍ମା। ବଏଲେ ଦେଖୁନ୍, ଇଟା ଟେଢ଼ା ବକଡ଼ା ନକଡ଼ା ଛକଡ଼ା ଯେନ୍ତା କରି ବି ହଉ ତ ରୁଟି ରୁଟା ଟିକେ ବେଲି ଦେନି। ମୋର୍ଟା ତ ଏନ୍ତା ଏକା ହେସି ନ, କେଭେ ଗୋଲ୍ ଗୋଲ୍ କରି ନି ବନେଇ ଜାନେ ମୁଇଁ। ବେ କାଁ କରବ, ଇ ଗୋଲ୍ ଗୋଲ୍ ବନାବାର୍ ପ୍ରେସର୍ଟା କିଏ ଦେଇଛେ ବୋଲଛେଁ? ତାହାକେ ତ ମୁଇଁ ଯେନ୍ ଦିନ ଦେଖଲେ ମୁଇଁ କହେମି, କାଁ ହେଲା ବୋ, ଗୋଲ୍ ରୁଟି ହେଲେ ଯେ ଖାଇଥିତୁ କାଁ ବୋଲମି। ହେଁ, କେତେ ଗୁଟେ ମାହେଜି ମାନକର୍ ଉପରେ ଗୁଟେ ପ୍ରେସର୍ଟେ ଦେଖ ତ, ଗୋଲ୍ ରୁଟି ବନାବ ବୋଲିକରି। ହେଁ, ଟେଢ଼ା ବକଡ଼ା ଯେନ୍ତା ହେଲେ ହେଲେ କାଁ ହେଲା, ରୁଟି ତ ରୁଟି, ଖାଇଦେଲେ ଗଲା, ଟେଷ୍ଟ ହେବାର୍ କଥା। ଛାଡ଼, ଜାଣା ବି ହଉ, ମୁଇଁ କେବକେ ଶିଖ୍ମି ଯେ ତ କେ ଜାନ, ବାକି ବନଉଛେଁ ତ ଯେନ୍ତା ହେନ୍ତା କରି। ରୁଟିଟା ତ ଗୋଲ୍ କେଭେ ହେଲେ କେଭେ ନି ହୁଏ। ବାକି ହଉ, ଜାଣା ବି ହଉ, ଖାଇଦେସନ୍ ଆମର୍ ଘରର୍ ଲୁକେ। ବେଲେ ଇଟା ଦେଖୁନ୍, ଗରମ୍ ଗରମ୍ ବନେଇଦେଲି ନ। ମୂଲାର ପରଠା ବନେଇଛେଁ ନା, ମୁଲି କି ପରଠା। ହଁ ରେ, ଖାଇଦେବେ ନ ଇହାଦେ।